ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଏ ପୁରା ମସ୍ତ ଥିବ। ଫେନ୍ ଇଟା ନୂଆ ଭିଡ଼ିଓ ଇଟା ଷ୍ଟାର୍ଟ କରୁଛୁଁ। କାରଣ ବହୁତ ଦିନ ଇଟା ଭିଡ଼ିଓ ବନା ହଉଛି, ନାଇଁ ବନାବା। ଆଏ ବାହାର ଆଡ଼େ ଯାଉଛୁଁ ବୋଲି, ବାହାର ନାଇଁ ଯିବାର, ଆମେ ପର୍ବତ ଚଢ଼ୁଛୁଁ। ସତେ ପର୍ବତ ଆଜି ଚଢ଼ମୁ, ଟୁପା ବଲସନ୍। କିଏ କିଏ ଚଢ଼ମୁ କହେମି? ଦେଖ, ଇଟା ଗୋଟେ ସିତୁ ଚଢ଼ବା, ସାଡ଼େ ଶ୍ରବଣ, ତାରୁ ସିଲୁ, ଆଉ ମୋର୍ ଭାଇଟେ, ମୋର୍ ଭାଇ ବୋଲ ତ, ଚଢ଼ମୁ ଆମେ। ଯାଇ ଦେଖିବ ପୁରା ସବୁ, ଆର୍ ସେୟାର ବି କରିଦେବ, ଲାଇକ୍ କରିଦେବ, ଆଉ କମେଣ୍ଟ ବି କରିଦେବ କେନ୍ତା ଲାଗଲା ଏଇ ଭିଡ଼ିଓଟା। ସଦା ଇଟା ବହୁତ ଦିନୁ ନାଇଁ ବନାଉଥିବେ ଭିଡ଼ିଓ, ଫାଷ୍ଟ ବହୁତ ଦିନୁ। ଆର୍ ସେୟାର କରିଦେବ ପୁରା, ସବେ ଜାନବେ ତମର ସାଙ୍ଗମାନେ ବୋଲି। ଆମେ ଯାଉଛୁଁ ଇଟା, ମୁଇଁ ନାଇଁ ବନା ବୋଲି ଭିଡ଼ିଓ ବୋଲ ତ, ଫେନ୍ କାଏଁ ମନ ଲାଗଲା ବନେଇ ଦଉଛେଁ। ହେతుଲେ ହାତେ ଇଟା ବନଉଛେଁ, ଷ୍ଟିକ୍ ନାଇଁ ଆନି, ସେଲ୍ଫି, କାଁ ବୋଲସନ୍, ଟ୍ରିପୋଡ୍ ନାଇଁ ଆନିନୁ। ଲାଇକ୍ କରିଦେବ ପୁରା ଇଟା, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବ। ଫେନ୍ ଦେଖାମା, ଚଲୋ ଆଗକେ। ଜୟ ଶ୍ରୀରାମ। ଉପରକେ ଚଢ଼ମା ଏଛେନ୍। ସେମାନେ ହରବରେ ଦେଲେନ ବୋଲ। ଯେନ୍ ଗୁଡ଼ାଦୁ ଅଛନ୍ ନେ, ହରବରେ ଦେଲେନ। ଆମକୁ ଟାକିଛନ୍ ସେମାନେ, ନାହେଲେ ସେମାନେ ବହୁତ ବେଲୁ ଚଢ଼ି ସାରିତିନୁ। ରାସ୍ତାଟା କଡ଼ା ହେଇଛେ, ଫଟୋ ଫୁଟା ହଉଛନ୍। ଡ୍ରୋନ୍ କ୍ୟାମେରା ଧରିକି ଅଛି। ଶଙ୍କରନ ଭେଟ ପଡ଼ିନ, ଏଇଟା ରିକୁ କା। ଦେଖ ଗାଇସ୍, କେନ୍ତା ଯାତ୍ରା ହୁଏ ସେନ ଆମର ମନ୍ଦିର ନୁ। ହେతుଲେ ଏଇଟା ଦେଇଛନ୍ ଲୋକ। ଦାରୁ ଇନ ଆମର ଶ୍ରବଣ ଏଇଟା ଫଟୋ ହଉଛେ, ରିକୁ କ୍ୟାମେରାମ୍ୟାନ ହେଇଯାଇଛେ। ତାରୁ ସିଲୁ କା ଇଆଡ଼େ ଠିଆ ହେଇଛନ୍। ଆର୍ ଆମେ ଯେ ଭିଡ଼ିଓ ବନଉଛୁଁ। ଦେଖ, ଦେଖ, କେନ୍ତା ଇନୁ ଗୁଟେ ମସ୍ତ ଭିଉଟେ ଲାଗ୍ବା ଦେଖ। ଚଲୋ, ମୁଇଁ ଯାଉଛେଁ, ମୁଇଁ ଟିକେ ଭିଡ଼ିଓ ବନଉଛେଁ ଆଉ ଯାଉଛେଁ। ଏ ସିତୁ, ଆସ ବା, ଏ ସିତୁ। ଯାଏ ଆମର ଇ ଘଣ୍ଟେଶ୍ୱରୀକେ ବୁଲି, ସେ ଇ ବାଟେ ଯିବ ଉପରକେ ଚଢ଼ି। ଲାଇଭ୍ ଅଛୁ। ତ ଗାଇସ୍, ବହୁତ ଅଥା ଲାଗଲା ବୋଲେ ନି, ନୁରେ ରେଷ୍ଟ ନେଇଛେ, ବଇଛେ, ସବ୍ ବଇଛନ୍ ବୋଲେ, ପୁରା ସେଁ ସେଁ ଲାଗି ଯାଉଛେ। ବହୁତ ଦୂରେ ଆଇଛୁଁ, ଦେଖବ କେତେ ଦୂରେ ଆଇଛୁଁ, ଉପରକେ ପୁରା ଚଢ଼ି ଆଇଛୁଁ। ସେ ଦେଖ ଡାଉନ୍ ଇଟା ଦେଖ, କେନ୍ତା ଭିଉ ଦିଶୁଛେ। ଜୟ ଶ୍ରୀରାମ। ସିତୁ ଲାଷ୍ଟ ପଡ଼ି ଯାଇଛେ। କାଁ ହେଲା ନା ଚଢ଼ୁ? ସିତୁ କଦରୁଛେ ଉପରକେ ଚଢ଼ବାର୍ ଲାଗି। ବହୁତ ଦୂର ଦେଖୁଛନ୍, ଝାଲ ବାହାରଲାନ। ପାନି ନା ଆନି ଫେନ୍। ଉପରକେ ଚଢ଼ାବା, ହଁ। ସାରେ ଯାଉଛନ୍, ଆମେ ବି ଯାଉଛୁଁ। ଏ ଆଜମା, ଦେଖ ସିତୁକେ ବଇଛେ ଇନୁ। ଅଥା ଲାଗିଗଲାନ। କଡ଼ା କଡ଼ା ଜାଗା ମାନେ ଇଟା ଅଛି ବୋଲେ, କେନ୍ତା ପଥର ଦେଖୁଛିନି। ହଁ, ହଁ, ଯାଉଛେଁ। ହଁ, ହଁ। ସେମାନେ ମତେ ହରବରେ ଦେଲେନ। ମୁଇଁ ଲାଷ୍ଟ ପଡ଼ିଯାଇଛେ। ଏ ସିତୁ। ସିତୁ ନା ଆସେ ବୋଲଛି। ବହୁତ ଅଥା ଲାଗୁଛେ ଆକ୍ଚୁଆଲି ବି। ଫୋନ୍ ଧରବାର ହାଲତରେ ବି ନାଇଁ। ସିଧା ଅଧା ଦୂର ଆଇଛୁଁ। ଆର୍ ଇଟା ସବ୍ ବସିଛନ୍, ଟାଇମ୍ ପାସ୍ ନ କରୁଛନ୍। ମୁଇଁ ବି ଇନ ବସିଛେଁ ତଲେ ଟିକେ, ହେଟା ଡାଉନ୍। ଆର୍ ଇନୁ ଦେଖୁଛେଁ ଟିକେ ସବୁଆଡ଼େ କେନ୍ତା କେନ୍ତା ଅଛି ବୋଲି। ଦେଖ ତମେ ବି। ନାଇଁ, ନାଇଁ, ବୋଲ ତ ହେନକେ ପୁରା ଲକ୍ଷ୍ୟ ଅଛି ଯିବାର୍ ଲାଗି। ସେ ଟୁପାକେ ପୁରା ସେନ୍କେ। ହେଟା ଅଧା ଛୁଆ ଯାଇଛନ୍। ତାପରେ ଆମେ ଯିମୁ। ଦେଖାମା ଫେନ୍। ଆମର ସେ ସିତୁ ଆଉ ଯାଏ ସେଇଟା। ଏଟା କେଡ଼େ କେଡ଼େ ଏଇଟା ଅଛୁ ଆର୍ ଏଇ ପାହାଡ଼ ଚଢ଼ି ଯାଇଛନ୍। ଇନୁ ପଡ଼ିଗଲେ କେନ୍ତା ହେବା ଏଇଟା? ଚલો ଇନୁ ଉତର। ଯବା ଇନୁ। ତ ଗାଇସ୍, ଇଟା ଆମେ ଉପରକେ ଚଢ଼ବାର୍ ଲାଗି ଏଥର ରେଡ଼ି ହେଲୁନୁ। ଏଥର ଇଟା ଯାଉଛନ୍ ସବ୍ ଦେଖ। ବହୁତ ଟାଇମ୍ ବସିଦେଲୁ। ତାର ଇନୁ ନଜାରା ପୁରା ଏନ୍ତା ଭିଉ ଅଛେ, ସତେ ହଜି ଯିବ ଦେଖ। ଏ ଚଲୋ, ଚଲୋ। ଦେଖ ସିଲୁ କେନ୍ତା ହଉଛି। ପାତାଳୀ ଶ୍ରୀକ୍ଷେତ୍ରର ମେନ୍ ସାଇଟ୍। ଗୁଟେ ଜିନିଷଟେ ଦେଖାମି, ଯେନ୍ଟା ଆମେ କ୍ରିକେଟ ଖେଲି ଆସୁ ନାଇଁ କାଁ, ସେ ଫିଲ୍ଡଟା ଇନୁ ମସ୍ତ ଦିଶଛେ। ଦେଖ ଭିଉଟା ପୁରା ଏକ ନମ୍ବର ଦିଶଛେ, ଦେଖବ। ଚલો ଦେଖ। ଦେଖ ଗାଇସ୍, ଇଟା ହଉଛେ ଆମର ଫିଲ୍ଡଟା, କ୍ରିଜ୍ଟା ବୋଲେ ଅଛି। ତ ଦେଖଲ ତ, ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଇଟା କାଁ ଅଛି ତୁମର? ଚલો ଉପରକେ ଫେନ୍ ଚଢ଼ମା। ଏଇଟା ପୁରା ସିଘେ ଅଛୁ, ପୁରା ଟୁପାରେ ଅଛୁ। ଏଇଟା ହଉଛେ ଆମର ଟୁପାଟା। ଦେଖ ଆମର ଭିଉଟା ଟୁପା। ଶ୍ରବଣ କକା ଆମର ଉତରି ସାରିଲାନ, ଚଢ଼ବାର୍ ଲାଗି ଏତେ ଡର ଲାଗୁଛେ। ଦେଖ ମକରନ୍ଦ ଇଆଡ଼େ ଯାଉଛି। ଆମେ ନାଇଁ ଡରୁନୁ। ଏ ରହ ତ, ସବ୍ ସେଲଫି ଉଠାମା, ଆମେ ଫଟୋ ଗୁଡ଼ାଟେ ହେମୁ। ମସ୍ତ ପୁରା ଲାଗୁଛେ ଇନର୍ ଫଟୋ। ମୋର ଇନଷ୍ଟାଗ୍ରାମକେ ଯାଅ, ଦେଖ ଫଟୋ ଛାଡ଼ି ଦେଇଥିମି, କେନ୍ତା ଦିଶବା ଇଏ କହେବ ଟିକେ। ଆର୍ ସେଥିରେ କମେଣ୍ଟ କରିଦବ, ମୁଇଁ ୟୁଟ୍ୟୁବରୁ ଦେଖିକରି ଆଇଛେ ଭାଇ ବୋଲିଦେବ, ହେଲା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ତ ଦେଖାମା ଫେନ୍ ନେକ୍ସଟ ଭିଡ଼ିଓରେ, ଫେନ୍ ଯେବେ ଆଏମା ଏନ୍ତା ବୁଲି, ଫେନ୍ ଦେଖାମା।